ଜୟ ଶ୍ରୀ ରାଧେ ଦୋସ୍ତ, ଗୁଡ୍ ମର୍ଣ୍ଣିଂ। ଇଟା ହଉଛେ 5 ବାଜିକରି 5 ମିନିଟ୍ ହେଇଥିଲା, ଆମେ ଘରୁ ବାହାରଲୁ ପାର୍କକେ ଯିବାର୍ ଲାଗି। ସେନୁ ଚାଲି ଯାଏସୁଁ ଯେହେତୁ ଦୁଇ ଲୋକ। ଆଉ ସେନୁ ବାହାରଲୁ, ଦେଖିଲୁ ଇଟା ପାର୍କଲ୍ୟାଣ୍ଡର ଫ୍ରଣ୍ଟ ରାସ୍ତା ସାଡ଼ୁ କରି ଯାଏସୁଁ, ସୁନସାନ୍ ନାଇଁ ଥାଇ, ବଟ୍ ଗୁଟେ ଗୁଟେ ଲେଡ଼ିଜ୍ ଆଣ୍ଟି ମାନେ ଫୁଲ୍ ଫୁଲା ତୁଲୁଥିଲେ। ତାପରେ ଦେଖିଲୁ ଯେ ଚିଲଡ୍ରେନ୍ ପାର୍କଟା ବନ୍ଦ ଅଛେ, ମନ୍ ଟିକେ ଖରାପ ଲାଗଲା। ସେନୁ ଆଗ୍କେ ଟିକେ ଗଲୁ ୟୁଗେଶ ପାର୍କ ଆଡ଼କେ ବେଲେ ଅଙ୍କଲ ଖୋଲୁଥିଲେ ଗେଟ୍, ତ ସେ ଖୋଲିଲେ ଆର୍ ପେଲେସ୍ ଲାଇନ୍ ଚାଲିଗଲେ। ଆମେ ଦୁଇ ଲୋକ ଏକଲା ଥିଲୁ। ସେ କହିଲେ କି ତମେ ଚାଲୁଥ, ମୁଇଁ 5-10 ମିନିଟ୍ ଆସୁଛେ ବେଲେ ଆମେ ଦୁଇ ଲୋକ ଚାଲଲୁ। ସେ ମୋର୍ ଭିଡ଼ିଓ ବନାଲା, ମୁଇଁ ତାର୍ ଭିଡ଼ିଓ ବନାଲି। ତାପରେ ଏତେ ଖୁସ୍ ହେଲୁ ଦୁଇ ଲୋକ, ପୁରା ସୁନସାନ, ପୁରା ଶାନ୍ତି। ତ ଗୁଟେ ଭିଡ଼ିଓଟେ ବନାଲୁ, ଦେଖୁନ୍। ଆଜି ଏକଲା ଚାଲୁଛୁଁ, ମଜା ଲାଗୁଛେ ନା? ଯେନ୍ ଖୁସି କହିଲେ ନାଇଁ ସରେନ। ତାପରେ ସେ ମାର୍ବଲ ଉପରେ ଟିକେ କିନ୍ଦ୍ରେ କୁନ୍ଦ୍ରା ଦେଲୁ। ଏତେ ଶାନ୍ତି ଲାଗୁଥିଲା ସତେ, ବିଶ୍ୱାସ ନାଇଁ କରିପାରନି। ତାପରେ ମତେ ଏତେ ଶାନ୍ତି ଲାଗିଲା, ମୁଇଁ ଆଉ ଗୁଟେ ଭିଡ଼ିଓ ବନାସି ବୋଲି। ପୁରା କ୍ଲିନ୍ ଆଣ୍ଡ କ୍ଲିୟର ପୁରା ଥିଲା, କିଛି ଗୁଟେ ଭଏସ୍ ନାଇଁ, ଖାଲି ଗାଡ଼ିର ଭଏସ୍ ଆସୁଥିଲା, ପୁରା ଶାନ୍ତି। ଆପଣମାନେ ବି ଆସୁନ୍ 5 ବଜେ, 5ରୁ 6 ବଜେ ତକ୍ ଆମେ ଚାଲଲୁ। ତାପରେ ଏନୁ ବାହାରଲୁ 6 ବଜେ। ଦେଖୁନ୍ କେତେ ବସ୍, ବସ୍କେ ଦେଖିଲେ ବାନ୍ତି ଲାଗ୍ସି, ଯେହେତୁ ମତେ ବସ୍ରେ ବସିଲେ ବାନ୍ତି ହେସି। ତ ଏଇ ଚିଲଡ୍ରେନ୍ ପାର୍କକେ ଆସିଲୁ, ହେନେ ଟିକେ ଖେଲା ଖେଲି କଲା। ତ କହିଲି କି ଖେଲୁଥା, ମୁଇଁ ଚାଲମି। ନାଇଁ, ମତେ ଦୁଲିରେ ବସେଇ ଦିଅ, ତାପରେ ବୋଇଲା, ଠିକ୍ ଅଛେ, ଦୁଲିରେ ଚାଲ୍ ବସେଇ ଦେମି ବୋଇଲେ ଦୁଲିରେ ତାକେ ବସେଇ ଦିଏ। ମୁଇଁ ମିନିମମ୍ ପାଞ୍ଚ ଛଅ ରାଉଣ୍ଡ ମାରିଥିମି, ଯେନ୍ଟାକି ବହୁତ ଭିଡ଼ ଥିସନ୍, ମତେ ଇନେ ଟିକେ ବି ପସନ୍ଦ ନାଇଁ ଲାଗେ ଭିଡ଼ ଯେହେତୁ ଥିସନ୍। ଫିର୍ ବି ଛଅ ସାତ ରାଉଣ୍ଡ ମାରଲି, ଆଉ ଯେ ତାପରେ ତାକେ ମୁଇଁ ଡାକଲି, ଚାଲ୍ ଯିମା ନ କହିଲି। ତାପରେ ପାର୍କରୁ ବାହାରଲୁ ଯେ 6:30 ପାଖାପାଖି ହେଇ ଆସିଥିଲାନ। ତାପରେ ଉପରକେ ଆମର ଗଲୁ, ସେ କାଣା ଦୁଇ ଦୁଇ କରୁଥିଲେ, କାଣା ତୁଇ ଦୁଇ ଦୁଇ କରୁ, ଚଢ଼ବୁ ଟିକେ ବୋଇଲି। ତାପରେ କେତେଟା ଫୁଲ୍ ଫୁଟିଛେ, ମୁଇଁ ଦେଖବାଟା ତ ମୋର୍ ସବୁଦିନର କାମ୍। ମତେ ଯେହେତୁ ଫୁଲ୍ ଗଛ୍ ମାନେ ହିଁ ମତେ ବହୁତ ଭଲ୍ ଲାଗ୍ସି। ମତେ ଗଛ୍ ମାନେ ବହୁତ। ଇଟା ଆନିଥିଲି ଗୁଡ଼ଭେଲାରୁ ଗୁଟେ ଡାଲଟେ, ଯେନ୍ଟାକି ଏତେ ବଡ଼ ବଡ଼ ମନ୍ଦାର ଫୁଲ୍ ଫୁଟୁଛେ। ଇଟା କଢ଼ ହେଇଛେ ଯେହେତୁ ସକାଲୁ ସକାଲୁ ବହୁତ ଖୁସି ଲାଗଲା। ତାପରେ ଆସିଲି ତଲକେ, ବିନା ସୁଗରର ଚା ପିଉଛେଁ, ଯେନ୍ଟାକି ବିସ୍କୁଟ୍ ଦୁଇଟା ନ ଖାଇସି ସକାଲୁ। ଆଉ ତାପରେ ଜିନିଷକେ ମୁଇଁ ପଢ଼ାଲି। ଜଷ୍ଟ ପଢ଼େଇ ସାରଲି, ଆଉ ଯେ ଗାଧେଇ ଗୁଧା ଗଲୁ ଦୁଇ ଲୋକ। ତାପରେ ଇଟା ବାହାରଲୁ ତୁଳସୀ ନଗର, ଯେନ୍ଟାକି ହେବା ଆମର ଆଜି ଛାଡ଼ଖାଇ, ନୂଆଖାଇର ଛାଡ଼ଖାଇ। ତ ବହୁତ ମଜା ଲାଗ୍ବା ବୋଲି ଭାବିଥିଲି, ଆଉ ତ ଆଗ୍କେ ଦେଖୁନ୍ କେନ୍ତା ଲାଗ୍ବା ଯେ। ଇଟା ପହଞ୍ଚିବା ଭଲିଆ ଲାଗଲା। ତାପରେ ଇଟା କିନି ଆୟୁର୍ବେଦିକ କଲେଜକୁ, ଆୟୁର୍ବେଦିକ କଲେଜ ଦେଖୁନ୍ ବନା ବି ଚାଲିଛେ ବୋଧେ ସେ ସାଇଡ଼୍ରେ। ଆଉ ଇଟା ତୁଳସୀ ନଗର ଗଣେଶ ପୂଜା ଚାଲିଛେ। ତାପରେ ଇଆଡ଼େ ଭାଉଜ ଘରକେ ଏଣ୍ଟ୍ରି କଲି, ଏଣ୍ଟ୍ରି କରିସାରିଲି ତାପରେ ଗଡ଼ରେଜ୍ ଗୋଟେ ବଡ଼ଟା ଆନିଥିଲେ ଭଲ ଲାଗଲା ଯେ ଗୋଟେ ଦେଖୁଥିଲି। ତାପରେ ଦେଖି ଆସିଲି ଏଟା ମାଂସର ପ୍ରିପାରେସନ୍ ଚାଲିଛେ। ତ ସେଟା ରନ୍ଧିନିଆ ଯେହେତୁ ରଖା ହେଇଥିଲା, ସେ କରୁଥିଲେ, ବାକି ଭାଉଜ କହିଲେ କି ମତେ ଟିକେ ଦେଖରେ, ଭିଡ଼ିଓରେ ରଖ ବୋଇଲେ, ଠିକ୍ ଅଛି ଭାଉଜ, ଚାଲେ ତମକୁ ବି ଭିଡ଼ିଓ ବନାସି। ସେ ଘାଣ୍ଟିଲେ ଟିକେ। ତାପରେ ରନ୍ଧିନିଆ ନିଜେ ହିଁ ସବୁ ରାନ୍ଧୁଥିଲେ ଆଉ ଭଲ୍ ରାନ୍ଧିଥିଲେ, ଟେଷ୍ଟ ବି ବଢ଼ିଆ ଥିଲା। ମୁଇଁ ତ ଯେହେତୁ ନାଇଁ ଖାଇ, ତ ଟେଷ୍ଟ ଭଲ୍ ଲାଗୁଥିଲା ବୋଲି ସମସ୍ତେ କହୁଥିଲେ। ଆଉ ତାପରେ ଏତେ ଗରମ ଲାଗଲା ହେନୁ ଯେ ମୁଇଁ ପଲେଇ ଆସିଲି, ମାନେ ଏସିରେ ଟିକେ ବସ୍ସି ବୋଲି ଭାବିଲି। ସେନେ ବସ୍ଲି ଆଉ 15-20 ମିନିଟ୍ ପରେ ଫିର୍ ବାହାରଲି ମୁଇଁ ଯେ ଆଉ କାଣା କରଲେ ହେବା କେଁ ବୋଲିକିରି, ବଟ୍ କିଛି କରବାର୍ ନାଇଁ ଥିଲେ ତ ଫେର୍ ଭିତରେ ପଲେଇ ଗଲି। ଫେର୍ ଆଉ 5 ମିନିଟ୍ ପରେ ନାଇଁ ଦେଖ୍ସି କିଏ ନାଇଁ ନ ବୋଇଲେ ମୁଇଁ ମାଂସ ଟିକେ ଘାଣ୍ଟି ଯାଏସି ଭାବିଲି। ଆଉ ଯଦି ଗଲି ସତେ ଏକେ ରନ୍ଧି ନାଇଁ ଥିତେ କହିବି, ଆରେ ଆରେ ଚାଲେ ଚାଲେ ଚାଲେ, ମୁଇଁ ଟିକେ ମାଂସ ଟିକେ ଘାଣ୍ଟସି ଭାବିଲି। ଯେହେତୁ ମୋର୍ ରନ୍ଧାବଢ଼ା ବି ମୋର୍ ବହୁତ ବଢ଼ିଆ ପ୍ରିୟ, ମାନେ ମୋର୍ ରନ୍ଧାବଢ଼ାକେ ମତେ ବହୁତ ପସନ୍ଦ ଲାଗ୍ସି। ତ ଟିକେ ଘାଣ୍ଟି ଦେନି, ଛୁଚା ଛୁଚା ରାନ୍ଧିନି, ଜଷ୍ଟ ଘାଣ୍ଟି ଦେନି ଟିକେ। ଘାଣ୍ଟି ଦେଲି, ବନେ ମାଂସ ଥିଲା 5-6 କେଜି ପାଖାପାଖି। ତାପରେ ସେନୁ ଆସିଲି ଆଉ ଯେ ଫିର୍ ଟିକେ ଏସି ରୁମ୍ରେ ବସ୍ମି ବୋଲି ଭାବିଲି, ନାଇଁ, ଛୁଆମାନେ ଖେଲୁଥିଲେ ତ ମୁଇଁ ସେନୁ ପଲେଇ ଆସିଲି। ପଲେଇ ଆସିଲି ଆଉ ଭାଉଜ କହିଲି, ଭାଉଜ ଛତୁ ଟିକେ କାଟିଦିଅ, ଚିଲି ବନାମି କହିଲେ। ତ ସେ ଭାଉଜଟା ଛତୁ ସବୁ କାଟିଦେଲେ ବିଚରେ, ବହୁତ କାମ କରଲେ ଆଜିକା ସେ ବି, ବିଚରେ ମାନେ ହାଲିଆ ହେଇକି ଥିବେ, ସରି, ହାଲିଆ ହେଇକି ଥିବେ। ତାପରେ ଏଇଟା ଚିଲି, ଛତୁର ଚିଲି ଛନା ହଉଥିଲା, ଲଟକି ଲୁଟକା ଯାଉଥିଲା। ମୁଇଁ କହିଲି ତ ନାଇଁ, କାଏଁ ଲଟକି ଯାଉଛି ଯେ, ଏଥିରେ ପାଣି ବାହାରିସି, ଏଥିରେ ଟିକେ ଲଟକି ଯାଏସି ବୋଇଲେ। ହଁ, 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 ଠିକ୍ ଅଛି ବେନି, ଯେନ୍ଟା ନାଇଁ ଜାନିଥିବ ତ ହଁ ବୋଲବ। ଏଇଟା ହଉଛନ୍ ମୋର୍ ବଡ଼ ଦାଦା, ଏଇଟା ମୋର୍ ବୁହେନ୍, ସେଟା ମୋର୍ ବାପା, ଏଇଟା ମୋର୍ ବଡ଼ ବାପା, ଏଇଟା ମୋର୍ କାକାର ପିଲା, ଆଉ ଏଇଟା ହଉଛେ ମୋର୍ ଭାଇ, ଯେନ୍ଟାକି ପାପଡ଼ ଖାଉଛେ ବସିକିରି, ଏଇଟା ମୋର୍ ସାନ କାକା। ତାପରେ ଏଇଟା ଫାର୍ଷ୍ଟ ପେଜ୍ ବସିଲେ, ଏଇଟା ସେକେଣ୍ଡ ପେଜ୍, ଏଇଟା ମୋର୍ ବଡ଼ ନାନୀର ଟୁକେଲ୍, ସେଟା ଦାଦାର ଟୁକେଲ୍, ସେଟା ବି ନାନୀର ଟୁକେଲ୍, ଆଉ ହେଟା ବି ସାଇଡ଼୍ରେ ଦାଦାର ପିଲା, ଏଇଟା ଦାଦାର ଟୁକେଲ୍, ଏଇଟା ବି ଦାଦାର ଟୁକେଲ୍, ସାଇଡ଼୍ରେ ଭାଉଜ ବସିଛନ୍, ବଡ଼ ଭାଉଜ, ସରି, ମଝିଆ ଭାଉଜ। ଏଇଟା ଆମର୍ ଘରର ବଡ଼ ଜଇଁ। ଆଉ ଯେ ଏଇଟା ଫେର୍ ମୋର୍ ନାନୀର ପିଲା ବସିଛନ୍, ଏଇଟା ବି ମୋର୍ ଦାଦାର ପିଲା, ସେଟା ବି ମୋର୍ ଦାଦାର ପିଲା, ସେ 3 ନମ୍ବରଟା ଯେନ୍ ବସିଛେ, ସେଟା କାକାର ପିଲା। ତ ଇ ବେଶୀ ଲାଜକୁରିଆ, ଲାଲ୍ ଡ୍ରେସ୍, ନାନୀର ପିଲା ବହୁତ। ତାପରେ ଏଇଟା ମୋର୍ କାକି, ମୋର୍ ବଡ଼ ମା, ମୋର୍ କାକି, ତାପରେ ଏଇଟା ମୋର୍ ବଡ଼ ନାନୀ, ଭାଉଜ ଆର୍ ମୋର୍ ମା। ଯେନ୍ଟାକି ମୋର୍ ମା ତଲେ ବସି ନି ପାରେ, ତାର୍ ଅଣ୍ଟା ପେନ୍ର ଲାଗି, ତ ଉପରେ ବସିଛେ, ମୋର୍ ଭାଉଜ ବସିଥିଲେ, ଏଇଟା ମୁଇଁ ବସିଥିଲି, ଖାଇଲୁ। ଖାଇ ପିଇ ସାରିଲା ପରେ ଏଇଟା ବିପି ଟିକେ ଚେକ୍ କର ବାବୁ ବୋଇଲାକେ, ମୋର୍ ମାଟା ଏଇଟା ମଝିଆ ଦାଦା ଏଇଟା ଚେକ୍ କରୁଛନ୍ ବିପି। ବିପି ଚେକ୍ କଲେ, ଯେ ରିଜଲ୍ଟ ବାହାରଲା ଯେ ଚମକି ପଡ଼ିଥିବା ମୋର୍ ମା। ତାପରେ ଦେଖଲା, ପୁରା ବିପି ବଢ଼ି ଯାଇଛେ ଗୋ ବୋଇଲା କି ତାର ହାଲତ ଖରାପ ହେଇ ବୁଆ, କାଁ କରମି, ନି ମେଡ଼ିସିନ୍ ଖାଅ ବୋଲି କହିଲେ। ତାପରେ ମୋର୍ କାକି ମୋରଟା ବି ଟିକେ କରିଦିଅ ଗୋ ବୋଇଲେ। ତାପରେ ମୁଁ ଘରକେ ଆସଲି ଆଉ ମୁଇଁ ତ ପୁରା ରେଷ୍ଟ କଲି। Good night.